ଇଟା ଦେଖ, ଆମେ ବେଗନ୍ ପତାଲି ଜଗେଇଛୁଁ। ସବୁ କାଠ୍ ଫାଠ୍ ଗଦା ହେଇଛେ ସବୁ। ଇଟା ପତାଲି ମାନେ ଜଗା ହେଇକି ଧରୁଛେ। ଇଟା ସବୁ ପତାଲି ଜଗେଇ ଆଡ଼ିଛୁଁ ହୋ କୁକୁରା କାଜି। ଇଟା ରାତି ପାଏନ୍ ବରସାଲା ଦେଖି ଦେଖ, ଇଟା ପିଣ୍ଢା ପିଣ୍ଢା ଦି ପାଲ୍ ମାନେ ଦେଇକରି ଇଟା ସବୁ ମ୍ୟାଟ୍ ମାନେ ବାଡ଼ ଦ୍ୱାର ତରା ତରା ଦିଆ ହେଇଛେ। ଇଟା ସବୁ କାଠ୍ ମାନେ ଡାବା ହେଇଛେ ପାଏନ୍ ବର୍ଷା କାଜି। ଆର୍ ସବୁ ଏ ନନି ପିଲାଟେ ଦେଖ, ଚୁନୁମୁନୁ ନନି ଗୁଟେ କେନ୍ତା ଖେଲୁଛେ ଯେ। ଏଟା ସବୁ ପାଏନ୍ ମାନେ ଦୁଆରେ ଦୁଆରେ ପୁରିଥିଲା ଯେ ସବୁ ଇଟା ମ୍ୟାଟ୍ ମାନେ ପାଟା ହେଇଛେ। ଏ ସବୁ ଦେଖ, ଏଟା ମ୍ୟାଟ୍ ମାନେ ଦେଇଛୁଁ। ଆଜ୍ଞା ମାନେ ଜୁହାର, ଭଲ୍ ଥ, ଖୁସିରେ ଥ, ଆର୍ ଆମର୍ ଭିଡିଓକେ ଲାଇକ୍ ଆର୍ ସେୟାର କର, ଆର୍ ଯେନ୍ ଆଜ୍ଞା ମାନେ ଆମର୍ ଭିଡିଓକେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଯେବେ ବି ନୂଆ ଭିଡିଓ ଡାଲମୁ ତମେ ପହଲା ଦେଖି ପାରବ। ଆଜିର୍ ଭିଡିଓ ଟପିକ୍ ହଉଛେ, କାଲି ଗଲା ରାତି ହୋ ବହୁତ ବର୍ଷା ହେଲା କିନି। ଏଟା ଦେଖୁଛ ଯେ ମୋର୍ ପଛଆଡ଼େ ଯେତ୍କି ଖଲାରେ ସବୁ ତିରପାଲ୍ ମାନେ ଡାଲା ହେଇଛେ, ତମକେ ଦେଖାମି ଚାଲ। ଭାଟି ତ କମ୍ପ୍ଲିଟ୍ ହେଇସାରଲା ନା, ଭୁସା ଦେବାଟା ସବୁ ଇଟା ହେଇଗଲା ନା, ଖାଲି ଯେନ୍ ଭାଟି ନୂଆ ଧରିଛୁଁ ସେଟା ତିରପାଲ୍ ଡାମନୁ ରେତ୍ ଗୁଲା ଧୋକା ଘରେଲତି, ଆର୍ ଗୁଡ଼ିଆନୁ ସବୁ ଡାବା ହେଇଛେ ରେତ୍ ଗୁଲା ଡାମନୁ, ଆର୍ କାମ୍ ନି କରିଥିନେ ଇହାଦେ। ଏଟା 2 ବଜେ ବାହାରନୁ ଆରୁ ଟୁକୁଲି ଖାଲି କୁଇଲା କୁଲି ଫୋଡ଼ ବସି ଚୁପୁଛତ୍। ଆରୁ ତମକେ ଦେଖାମି ଚାଲ। ଭାଟି ତି ତିରପାଲ୍ ଡାବି ପାଏନ୍ ପୁରି ଦେଇଛେ, ଆରୁ ଗୁଡ଼ିଆ ମାନେ ଡାବିଛୁଁ ଯେ। ଆଜ୍ ତ କାମ୍ ନି ଚଲେ ନା ବଲ ତ, ହେ କୁଇଲା କୁଲି ଟୁକୁଲି ଖାଲି ଚୁପୁଛତ୍। ଆରୁ କାଲ୍କେ ଠାନୁ ଦେଖମୁ ଖରା କଲେ ଯିମା। ଇଟା ଦେଖ, ଇଟା ଯେତ୍କି ଇଟା ଗୁଡ଼ିଆ ମାନକେ ଇଟା ସବୁ ତିରପାଲ୍ ଡାବିଛୁଁ। ଇଟା ସବୁ ଇଟା ତିରପାଲ୍ ଡାବା ହେଇଛେ ଖଲାର୍ ଯେତ୍କି ଇଟ୍ ମାନକେ ଗୁଡ଼ିଆ ମାନେ ବେଡ଼ଲାଟା। ଆର୍ ଯେନ୍ ତଲେ ତଲେ ଥିଲା ଏಟ್କେ ବି ତିରପାଲ୍ ମାନେ ଯେନ୍ ହେବାଟା ଡାବି ଦେଇଛୁଁ। ଆରୁ ନି ହେବାଟା ଛାଡ଼ି ଦେଇଛୁଁ ବଲ ତ। ଇଟା ଏରିଂ ତି ଇଟା କାଲି ଭୁସା ଡାଲିକିନି ମିଲେଇକରି ବୁର୍ଦି ଡାଲା ହେଇଥିଲା, ମିଲାବାର୍ ଥିଲା। ଆର୍ ବର୍ଷା ହେଲା ଯେ ବେଲଗୁଡ଼ାନୁ ମ୍ୟାଟ୍ ବି ନି ମିଲେ ନା। ଇଟା ପାଏନ୍ ବି ଦେଖୁଛ, ସାଇଡ୍ ପୁରି ଦେଇଛେ ଯେ ରିଙ୍ଗର। ଏଇଟା ସବୁ ତିରପାଲ୍ ଡାବା ହେଇଛେ। ଏଟା ଖଲାତି ଯେତ୍କି ଇଟା ଏଇଠି ମନକେ ଝୁକା ମାନେ ଅଛେ ଯେ ଉଡ଼େ ଉଡ଼େ ଅଛେ ତିରପାଲ୍ ମାନକେ ଭାଗେ ଭାଗେ। କିଆ କରବ? କେତେବେଲେ ଯେତେ ଚେକେଇଥିଲେ ଏଇଠି ଚେକାଲେ ହେଲେ କାମ୍ ଦଉଛେ ଝୁକା ଘରେ ଲଗେ। ଏଟା ସବୁ ଇଟା ରିଙ୍ଗ ତି ଇଟା ଡାବା ହେଇଗଲା ମ୍ୟାଟ୍। ଆର୍ ଏଇଟା ସବୁ ଡାବା ହେଇଛେ। ଆର୍ ଚାଲ ଯିମା ଭାଟି ଆଡ଼େ ଟିକେ ଦେଖମା। ସବୁ ଆଡ଼କେ ଇଟା ଡାବା ହେଇଛେ। ଭାଟି ଏଟା ଡାବିଛୁଁ ଭାଗେ ଉଁଚା ମାରି ଦେଇଛୁଁ ଟ୍ରାକ୍ଟର ତି ଆନଲେ ଯେ, ଆର୍ କୁଇଲା ଚାପ୍ ବି ନି ପୁରବାର୍ ତାଲ୍। ତଲା ଭିଣା ଅଛି ଦେଖି ଦେଖ, ଉଁଚା ହେଇଛେ ବା ତଲ୍ ହେଇଛେ, ଏସବୁ ଏଟା ପାଏନ୍ ପୁରି ଦେଇଛେ। ଟିକେ ଇହାଦେ ପାଏନ୍ ଟିକେ ଛିଟଦାବାର୍ ପଡ଼ବା। ଆର୍ ତିରପାଲ୍ ତ ନି ଅଡ଼ା ହୁନା, ଆର୍ ରାତି ବର୍ଷା ବର୍ଷି ବି ହେବା, କାଲ୍କେ ଅଡ଼େଇ ଦେମୁ ଖରା କଲେ। ଏଟା ବାଡ଼କେ ଇ ଟ୍ରାକ୍ଟର ତି ଆନି ମାରିଛୁଁ, ସାଇଡ୍ ସାଇଡ୍ ଉଁଚା ହେଇଛେ। ଇ ବାଟେ ଅଧା କୁଇଲା ଦେଇଛୁଁ, ଅଧା କୁଇଲା ବି ପଟି ତି ନି ପରବାର୍ ତାଲ୍। ବଡ଼ ଭାଟି ଟିକେ ଧରିଛୁଁ କିନି ହୋ। କାଏ କୁଇଲା ବି ଚୁପୁଛନ୍ ବେଲେ କେନ୍ ଦିନେ ରିଙ୍ଗ ମଡ଼ା ହଉଛେ, କେନ୍ ଦିନେ ଭୁସା ଡାଲୁଛନ୍, କେନ୍ ଦିନେ ବୁର୍ଦି ଡାଲୁଛନ୍। ହେଥିର୍ କାଜେ ସେ ପୁରା ଫୁଲ୍ କୁଇଲା ଚୁପି ନି ପାରବାର୍ କିନି। ଏ କାମ୍ ଖେଚୁଆ ହେଇଯାଉଛେ। ଏଟା ସବୁ ଏଟା ଡାବା ହେଇଛେ ତିରପାଲ୍ ମାନେ ଗୁଡ଼ିଆ ମାନକେ। ଆଉ ଏଟା ଭାଟି ଦି ପାଏନ୍ ବନେଇଟା ରହିଯାଇଛେ। ଟିକେ ତଲେ ସାଇଡ୍ ସାଇଡ୍ ଇଟା ଅଛି, ତଲେ ଟିକେ ତଲା ଅଛି କିନି। ଇଟା ଇହାଦେ ପାଏନ୍ ଟିକେ ଛେଦେଇ ଦେମି, ଯେନ୍ ପାଏନ୍ ଅଛି ଏଟାକେ। ଏଟା ଏ ରିଙ୍ଗ ବନଉଥିଲେ, ଇଟ୍ ପିଟୁଥିଲେ ପଥରିଆ ବାଲେ। ଏ ରିଙ୍ଗ ବି ଇଟା ଅଧା ମ୍ୟାଟ୍ ଅଛି ତାଲ୍, ନି ପିଟି ସାରବାର୍। ଇଟା ପାଏନ୍ ମାରଲେ ଯେ ସବୁ ପାଏନ୍ କେନ୍ତା ପୁରିଛେ, ବନ୍ଧ ଭଲିଆ ପୁରିଛେ ପାଏନ୍। ଏ ପାଏନ୍ ବି କମ୍ ମାରଲା, ଜୋରଦାର ମାରିଥିଲେ ଯେନ୍ତା ଧୁକା ଘର ଗଲା ଯେ ତ ପୁରା ବୁଡ଼ି ଯାଇଥିତା, ଗୁଡ଼ିଆ ମାନେ ବିଗିଡ଼ି ଯାଇଥିତା। ଟିକେ ହେଲେ ବି କମ୍ ମାରଲା ପାଏନ୍। ଏତ୍କି ମ୍ୟାଟ୍ ରହିଛେ ଭାଗେ ଇଟା ଅଛି ତାଲ୍। ଆରୁ ଦିନେକର ମ୍ୟାଟ୍ ରହିଗଲା ଇଟା। ଏସବୁ ଇଟା ମ୍ୟାଟ୍ ଇଟା ପାଲ୍ ଡାବା ହେଇଛେ। ଆର୍ ତ ସବୁ ଇଟ୍ ମନକେ ବେଟଲେ, ଇଟ୍ ମନକେ ବେଟରେ ବଲା ଆର୍ ସବୁ ତିରପାଲ୍ ମାନେ ଡାବା ବଲାକେ ଏ ମ୍ୟାଟ୍ ଛାଣିଦେଲେ, ସବୁ ଇଟା ପାଗା ମାନେ ଘିଚିଥିଲେ। ଆଉ ଇଟା ମାନେ ସବୁ ଡାବା ହେଇଛେ। ଆର୍ ଏଇ ତଲା ତଲା ଇଟ୍ ମାନେ ଭଲ୍ ଅଛି ଯେ, ହେତ୍କି ବି କିଛି ନି ହେବାର୍, ସବୁ ଚଲବା ଶୁଖିଗଲେ। ଇଟା ଭଲ୍ ଅଛି ଇଟ୍ ବି, ଖୁବ୍ ଖରାପ୍ ନି ହେବାର୍। କଞ୍ଚା ଇଟ୍ କିନି, ଶୁଖା ହେଇଥିଲା ପାଏନ୍ ମାରଲା କିନି କିଛି ନି ହେଇନା। ଇଟ୍ ଶୁଖିଥିଲେ ଆରୁ ପାଏନ୍ ମାରିଦେଲେ ବେଲେ ସେ ଇଟ୍ କାମ୍ ନି ଦେନା। ଇଟ୍ କଞ୍ଚା ଥିଲେ କିଛି ନି ହେ ସେ ଇଟ୍। ଏଇ ଗୁଡ୍ସି ଦି ବର୍ଷ ନି ରହେବାର୍ ନା ଲୋକ୍ କିନି। ଗୁଡ୍ସିର ଅବସ୍ଥା ଦେଖ, ମହା ମୁସ୍କିଲ୍ ଅବସ୍ଥା। ଏଇ ଗୁଡ୍ସି ଭିତରେ ତ ଏଇଟା ହୋ ବିନା ମୁଡ଼ି ଉଠିଛି ଦେଖ। କେଡ଼େ ବଢ଼ିଛେ ଯେ ବିନା ମୁଡ଼ି ପୁରା ବାହାର୍ ନାଇଁ ହେଲେ ଆନ୍ଧ୍ରା ଦେଶେ ପୂଜା କରତେ। ଇଟା ଦେଖୁଛ କାଁ ଇଟା ଗୁଡ୍ସି ଭିତରେ ଇଟା ସବୁ ଇଟା ବିନା ମୁଡ଼ି ଉଠି ଦେଇଛେ, ମାନେ ସେ ମୂର୍ତ୍ତି ଭଲିଆ, ଭଗବାନ ମୂର୍ତ୍ତି ଭଲିଆ ସବୁ ବାଟକେ ଇଟା ବାହାରେ। ଇଟା ତ ବଡ଼ ଭାରି ଇମୁର୍ସା ନିମୁର୍ସା, ବଡ଼ ଭାରି ଚୂଡ଼ା ନେଇ କରି ବିନା ମୁଡ଼ି ଉଠିଛେ ଇଟା। କାଟି ଗଲେ ଉପରେ ଛେଁ ହେବା। ଆମର୍ ପାଖେ ଫୋର୍ ଲାଇନ୍ ଭଲିଆ ଅଛି ମେନ୍ ରାସ୍ତା। ଡବଲ୍ ଗାଡ଼ି ମାନେ ସଦାବେଲେ ଲାଇନ୍ ଗାଡ଼ି ମାନେ ଯାଉଥିସି ନା, ରାତଗୁଲା ବି ଯାଉଥିସି ନା ଗାଡ଼ି, ବନ୍ଦ ହଟେ ନି ସେ ରାତିର୍। 1-2 ବଜା, 12 ବଜା, 1-2 ବଜା ତ ସବୁବେଲେ ଗାଡ଼ି ଯାଉଥିସି ନା। ଏଟା ରାସ୍ତା ଅଛି, ମେନ୍ ରାସ୍ତା ଅଛି ଏଇଟା, ଯେନ୍ ଆମର୍ ୱାରଙ୍ଗଲ ନୁ ଏଇଟା ଯିବା ସୂର୍ୟାପେଟ ରାସ୍ତା। ମୌସମ ବି ଦେଖ, ମୌସମ କେନ୍ତା ଲାଗୁଛେ, ୟାର ପାନ୍ ବର୍ଷା ହେଇପାରେ ତାର୍। ଏ ତିରପାଲ ମାନେ ନି ଘୁଚା ହୋ, କାଲକେ ଯଦି ଖରା କଲେ ଦେଖିକି ଘୁଚାବାର ପଡ଼ବା, ନି ଥିବା। ଏଟା ଚାଲା କାମ ନି ନା, ଚାଲା ଟିକେ ଉଡ଼େଇ କରିଛି, ଚାଲା କୁଇଲା କୁଲି ଚୋବଲା ଟିକେ ଲୋକ ପିଲା ଲୋକ ସବୁ ଏଟା କୁଇଲା ଚୋବୁଛନ୍ ତିରପାଲ।